ଆଜକା ହଉଛେ ପବିତ୍ର ବାହୁଡ଼ା ଯାତ୍ରା, ଆର୍ ଆଜିର ଦିନେ ଶେଖର ଆଉ ମୁଇଁ କରି ଯାଉଛୁଁ କାର୍ଯ୍ୟ ଘର୍। ଆଉ ଏନ୍ତା ଦିନେ କାର୍ଯ୍ୟ ଘର୍ ପଡ଼ବା ବୋଲି ମୁଇଁ କେବେ ଭାବି ବି ନାଇଁ ଥାଇ। ଆଉ ଆମକେ କିନି ସଖାଲୁ ଏକା ଯିବାର୍ ଥିଲା, ହେଲେ କାଁ କରବ, କାମ୍ କରା ଲୋକ୍ ଆଉ ଶେଖରର ଛୁଟି ନାଇଁ ମିଲଲା, ସେଥିର୍ଲାଗି ବୋଲିକିରି ଅଧା କାମ୍ ସାରିଦେଲୁ। ଆଉ ତାପରେ ଇଟା ଆମେ ବାହାରୁଛୁଁ। ଟାଇମ୍ ହେଇଗଲାନ 2:30ଟା ପାଖାପାଖି। ଆଉ ଯେନ୍ ଦିନେ କିନି ଯିମି ବୋଲି ଭାବୁଥିବ, ବାହାରେ କାମ୍ ଥିବା କିନି, ସେ ଦିନେ ଏକା କିନି ଘରର୍ ଆଡ଼ୁ ମାନେ ଡେରି ହଉଥିବା। ଆଉ ଆଜ୍ ବଲବାର୍‌କେ କିନି ଆମର୍ ପାନି ବି ଆସବାର୍ ଡେରି ହେଇଗଲା। ଆଉ ଆମେ ଇଟା କିନି ରାଉରକେଲାନୁ ଯାଉଛୁଁ 10 କିଲୋମିଟର ପାଖାପାଖି, ତରକେରା ବୋଲି ଗୁଟେ ଗାଁ। ଆଉ ଇ ଗାଁ ହଉଛେ ମୋର୍ ବେଷ୍ଟ ଫ୍ରେଣ୍ଡ ସାଙ୍ଗର ମା ଘର୍, ଆଉ ତାକର୍ ମା ଡେଥ୍ ହେଇଗଲେ, ତ ସେଥିର୍ଲାଗି ବୋଲି ଆମେ ଇଟା କାର୍ଯ୍ୟ ଘର୍ ଯାଉଛୁଁ। ଆଉ ଡେଥ୍ ହେଲା ଦିନ ତ ମୁଇଁ ଯାଇ ନାଇଁ ପାରଲି, ବଏଲେ ଆଜି କାର୍ଯ୍ୟ ଘର୍ ଇଟା ଆସିଛେଁ। ଆଉ ଇନିକେ ପହଞ୍ଚିବାର୍‌କେ କିନି ଆମକେ ପାଖାପାଖି 3ଟା ପାଖାପାଖି ଲାଗିଗଲା। ଆଉ ବର୍ଷା ଦିନେ ଯେ କିନି ସମସ୍ତେ ଖାଇ ପିଇକିରି ବାହାରି ଯାଇଥିଲେ ନ, ଆଉ ଆମେ ଏକା ପଛେ ପଡ଼ିଥିଲୁ। ଆଉ ତାପରେ ମୁଇଁ ଯେନ୍ତା ଆସିନି କି ମତେ କହିଲେ କି ଆଗେ ଖାଇ ଖୁଆ ଦିଅ, ତାପରେ ବସିକିରି ପରେ କଥାବାର୍ତ୍ତା ହେବ କହିଲେ। ଆଉ ଇଟା କିନି ତରକେରା ଶିବ ମନ୍ଦିର, ଲିଙ୍ଗଫୁଟା ଶିବ ମନ୍ଦିର ଏକା ତାକର୍ ମାନେ କାର୍ଯ୍ୟକ୍ରିୟାର ଭୋଜି ଭାତ କରାହେଇଛେ। ଆଉ ଦେଖ, ଇଟା ସମସ୍ତେ ଖାଇ ଖୁଆ ସାରିଥିଲେ ନ, କେହି ନାଇନ ଖାଇବାର୍‌କେ, ମୁଇଁ ଏକଲା ଅଛେଁ ଖାଉଛେଁ। ଆଉ ମୋର୍ ସାଙ୍ଗେ ଗୁଟେ ଛୁଆଟେ ବସିକିରି ଖାଉଛେ। ଆଉ ମୁଇଁ ନା ସେ ଛୁଆକେ ଦେଖିକିରି ବହୁତ ଖୁସି ହେଲି, କେତେ ସୁନ୍ଦର ଗୋଡ଼ ହାତ ଲମେଇ ଲୁମା କରି ଖାଉଥିଲା ବିଚାରୀ ଛୁଆ। ଆଉ ତାପରେ ଖାଇ ଖୁଆ ସାଇଲୁ, ଆଉ କିନି ମୁଇଁ କହେଲି, ଚାଲ ଯେହେତୁ ମନ୍ଦିର ଏରିଆକେ ଆଇଛୁଁ, ଟିକେ ଭିଡିଓ ଫିଡିଓ ଟିକେ ସୁଟ୍ କର୍ମା। ତ ଇଟା ମୋର୍ ଭିଡିଓ ଇଟା ଟିକେ ସୁଟ୍ କରିଦଉଛନ୍। ତ ଇନୁ କିନି ବହୁତଟେ ଛୁଆମାନେ ନନ୍ଦୀ ବାବାର ଉପରେ ବସି ଦେଇକିରି ପୁରା ନଚା ଡେଗା ମଉଜ ମସ୍ତି କରୁଥିଲେ, ଆଉ ମୋର୍ ସାଙ୍ଗେ ବି ଖେଚଡ଼୍ ମଜାକ୍ ହଉଥିଲେ, ଆଉ ମୁଇଁ ବି ତାକର୍ ସାଙ୍ଗେ ଖେଚଡ଼୍ ହଉଥିଲି। ଆଉ ଦେଖ, ମୋର୍ ଭିଡିଓ ସୁଟ୍ କଲା ବେଲେ ନା ମତେ ସମସ୍ତେ ପୁରା ଘେରିକିରି ଦେଖୁଥିଲେ। ଆଉ ମୁଇଁ କିନି ହେନ୍ତା ଲୋକ୍ ଏ, ମୁଇଁ ପାଞ୍ଚ ଲୁକିଆ ଲୋକ୍ ଏ, ମୁଇଁ ଯେନିକି ବି ଯାଏସି କିନି ମାନେ ହସି ଖୁସି କିରି ପାଞ୍ଚ ଲୋକର୍ ସାଙ୍ଗେ କଥା ହେଇକିରି ଆଏସି, ଆଉ ମତେ ସବୁ ଭଲ୍ ଲାଗ୍ସି। ଆଉ ଇ ଟାଇମ୍, ଇ ମୋମେଣ୍ଟ ଆଉ କେଭେ ଆସ୍ବା କେଁ? ଆଉ କେଭେ ନାଇଁ ଆସେ। ଆଜି ଯେତ୍କି ଏ ହେତ୍କି ନ ଏ। ଆଉ ଦେଖ, କେଡ଼େ ବଡ଼୍ ଶିବ ମାନେ ମହାପୁରୁ ଗୁଟେ, ଆଉ ତାକର୍ ପାଖେ ଅଛନ୍ ନନ୍ଦୀ। ଆଉ ଇନର୍ ଭିଉ ନା ବହୁତ ବଢ଼ିଆ ଲାଗୁଥିଲା। ଆଉ ସମସ୍ତେ କହୁଥିଲେ ଇଟା କିନି ମାନେ ଲିଙ୍ଗଫୁଟା ଶିବ ମନ୍ଦିର ଆଉ ମାନସିକ ବହୁତ ଲୋକ୍ କରସନ୍ ବୋଲି କହୁଥିଲେ। ତ ଆମେ ଇଟା କିନି କଥାବାର୍ତ୍ତା ହେଲୁଁ ମୋର୍ ସାଙ୍ଗର ସାଙ୍ଗେ, ଆଉ ସମସ୍ତଙ୍କର ସାଙ୍ଗେ। ଆଉ ହେନ୍ତି ବି 4ଟା ଉପରେ ହେଇଯାଇଥିଲା ନ। ଆମେ ଫେର୍ ସେନ ଫିରଲେ ଜାଗିର୍ ଏକା ଶେଖର ଫେର୍ କାମ୍ ଯିବେ। ତ ଇଟା ଆମେ ବାହାରି ପଡ଼ଲୁ। ଆଉ ଶେଖର ହେଟା ମତେ କହେଲେ, ଆମେ ଯେନ୍ ବାଟୁ ଆସ୍ଲା ନା, ସେ ବାଟୁ ଟିକେ ବହୁତ ଖରାପ ଅଛେ, ତ ଆମେ ଇଟା ଅନ୍ୟ ରାସ୍ତା ବାଟୁ ଯିମା, ଆଉ ମୁଇଁ ତତେ ଭଲ୍ ଭଲ୍ ସିନ୍ ସିନେରୀ ଦେଖାମି, ଆଉ ଚାଲ୍ ଅଲଗା ଆଡୁ ଯିମା କହେଲେ, ଆଉ ମତେ ଏଟା ବସେଇକିରି ଆନୁଛନ୍। ଆଉ ମୁଇଁ ତାକର୍ ପଛାଡ଼େ ବସିଛେଁ, ଆଉ କିନି ଭିଡିଓ ସୁଟ୍ କରୁଛେଁ। ଆଉ ତାର୍ ଭିଉଟା ନା ମସ୍ତ ଲାଗୁଥିଲା, ବହୁତ ବଢ଼ିଆ ଲାଗୁଥିଲା। ଆଉ ଇ ଜାଗାରେ ନା ରିଲ୍ ବନେଇଥିଲେ ତ ଆର୍ ବଢ଼ିଆ ଲାଗିଥିତା। ହେଲେ କାଁ କରବ କହ, ଶେଖର ତ କ୍ୟାମେରା ଧରି ଜାନନ୍ ନି, ତାହାକୁ ବିଲକୁଲ ବି ଭଲ୍ ଲାଗେନି। ବଏଲେ ଆମେ ହେଟା କଥା ହେତେ ଲାଗୁଥିଲୁ, ମୁଇଁ କହେଲି, ତମେ କ୍ୟାମେରା ଟିକେ ବି ହେଲେ ଧରେଇ ଦେତ ଗୋ ବୋଲିକିରି କହୁଥିଲି ଯେ, ନାଇଁ ନାଇଁ, ଚାଲ୍ ଚାଲ୍ ଚାଲ୍, ଡେରି ହେଲାନ କହୁଥିଲେ। ଆଉ ଇଟା ମତେ ସାଙ୍ଗେ କଥାବାର୍ତ୍ତା ହେଇକିରି ଆଉଥିଲେ। ତ ଫ୍ରେଣ୍ଡ ମାନେ, ଆମର୍ ଭିଡିଓଟା କେନ୍ତା ଲାଗ୍ସି ଆପଣ ମାନକେ ଯେ କିନି ମାନେ କମେଣ୍ଟ କରବ, ଭଲ୍ ଭଲ୍ କମେଣ୍ଟ ମାନେ, ଆର୍ ଜନାବ ଯେ କିନି ଆଗକି ଆର୍ ବି ଭଲ୍ ଭଲ୍ ଭିଡିଓ ମାନେ ମୁଇଁ ନେଇକିରି ଆସ୍ମି, କେନିକେ ଯିମି, କାଣା କର୍ମି, ସବୁ କିଛି ସେୟାର କର୍ମି। ଆର୍ ଯେନ୍ ମାନେ ନୂଆ ହେଇକି ଦେଖୁଥିବ, ଫଲୋ ଟେ କରିଦେବ। ଆଜିର ଭିଡିଓ ଏତ୍କି ଥିଲା, ଆପଣ ମାନକେ।